ହ୍ୟାଲୋ ଫ୍ରେଣ୍ଡସ୍, ରାଧେ କୃଷ୍ଣ। ଆଜି ଚାଲୁନ୍ ଦେଖିଯିମା ଆମର୍ ମା କେ। ନବରାତ୍ରିର ଆଜି ସପ୍ତମ ଦିନ ଆଜକା। ମା ଆଜି କେଁ ଅବତାର ନେଇଛନ୍ ଦେଖମା। ପହେଲା ଦେଖିଦିଅ ଆମର୍ ମାଙ୍କର ମନ୍ଦିର ଟିକେ ବାଟୁ, ତାପରେ ଭିତରକେ ଚାଲୁନ୍ ଯିମା ଆମେ। ଦେଖୁନ୍ ମା କେ ଆମର୍, ଆମେ ପଲେଇ ଆସ୍ଲା ଭିତରକେ। ଚାଲୁନ୍ ଦେଖମା ମା ଆଜି କେଁ ଅବତାର ନେଇଛନ୍। ଦେଖୁନ୍, ଏଜକା ମା କେ ପାଖୁ ଟିକେ ଦେଖିଦିଅ। ଦେଖ, ଆଜି ମା ନେଇଛନ୍ କାଲରାତ୍ରି ଅବତାର। ପୁରା ଆଜି ହାତ ବି ହଲି ଯାଉଛେ, ଦେଖୁଛ କେଁ? ମା କେ ଟିକେ ପାଖୁ ଦେଖିନେ ହୁଏ, ଟିକେ ଏନ୍ତା କରି ଇଆଡ଼େ ପଲେଇ ଆସ୍ମା, ଫେର୍ ମା କେ ଦେଖମା। ଏନ୍ତା ଆଜି ମା କେ ଏନ୍ତା ଏକସ୍କଟିଆ ଦେଖିନେ ହୁଏ। ଚାଲୁନ୍, ଆପଣମାନକୁ ମୁଇଁ ଗୁଟେ ଜିନିଷଟେ ଶୁନାମି, ଆପଣମାନେ ଟିକେ ଧ୍ୟାନ ସେ ଶୁନୁଥିବେ ଖାଲି। ମାର୍ ପାଖକେ ନେମି, ଚାଲୁନ୍ ଟିକେ ଶୁନବେ। ଆପଣମାନେ ଶୁନଲେ ତ ଗାଡ଼ି ମଟରର ଆବାଜ, ଆର୍ ଗୁଟେ କେନ୍ତା ଆବାଜ ଦେଲା ଶୁନଲେ? ମାଙ୍କର ଫଟୋ ଟିକେ ଦେଖିଦିଅ, ତାପରେ ଆମର୍ ଯଜ୍ଞସ୍ଥାନର ପୂଜା ଟିକେ ଦେଖମା। ଓଁ ଅଶ୍ୱିନୀ କୁମାରାଭ୍ୟାଂ ନମଃ, ନେତ୍ରାଭ୍ୟାଂ ଓଁ ଶଶିଭାସ୍କରାଭ୍ୟାଂ ନମଃ, ସୁରमध्ये ଓଁ ଗନ୍ଧର୍ବାୟ ନମଃ, ସୁରାଗ୍ରେ ଓଁ ପନ୍ନଗାୟ ନମଃ, ଲୋମକୂପେଷୁ ଓଁ ଋଷିଭ୍ୟୋ ନମଃ, ଜିହ୍ୱାଗ୍ରେ ଓଁ ସରସ୍ୱତ୍ୟୈ ନମଃ, ପୁଚ୍ଛେ ଓଁ କାଳିକାୟୈ ନମଃ, ଜଙ୍ଘୟୋଃ ବାୟବ୍ୟୈ ନମଃ, ମୂତ୍ରପୁଞ୍ଜେ ଓଁ ବରୁଣାୟ ନମଃ, ଜାନୌ ଓଁ ଜାହ୍ନବ୍ୟୈ ନମଃ, ହୁଙ୍କାରେ ଚତୁର୍ବେଦିଭ୍ୟୋ ନମଃ, ଅସ୍ଥିମାଂସେ ଓଁ କିନ୍ନରାୟ ନମଃ, ବକ୍ତ୍ରमध्ये ଓଁ ପିଶାଚାୟ ନମଃ, ଦନ୍ତେଷୁ ରାକ୍ଷସୀଭ୍ୟୋ ନମଃ। ଦେଖ, ମନ୍ଦିର ଏନୁ ନ, ପୂଜା ପୂଜା ନୁ।